ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ତ ସମସ୍ତେ ଭଲ୍ ଥିବେ, ଆମେ ଟିକେ ବି ଭଲ୍ ନାଇଁନ। ତ ସକାଲୁ ସକାଲୁ ମୋର୍ କାମ୍ ହେଇଗଲାନ ଆରମ୍ଭ, ଆରୁ ମତେ ଜର୍ ହଉଛେ ବୋଲନୁ ନାଇଁ ଛାଡ଼ବାର୍, ଆରୁ ମୋର୍ ନାକ୍ ନୁ ନିକା ପୁରା ପାଏନ୍ ପୁରା ନିଥରି ଆସୁଛେ, ଆରୁ ଆଖିରୁ ବି। ତ ଇଟା ନିକା 2-4 ଦିନ୍ ହେଇଗଲାନ, ହେନ୍ତା ବି ତ ଜର୍ ଆନୁଛେ, ମୁଇଁ ଆପଣମାନକେ କହୁଛେଁ। ତ ମୁଇଁ ଗଧା ପଧା ନାଇଁ କରବାର୍, ଧୁଇ ଧୁଆ ଖାଲି ହଉଛେଁ। ତ କପଡ଼ା ଲତା ବହୁତ୍ଟେ ରହିଯାଇଛେ, ତ ସବୁ ନିକା ଗୁଟେ ଜାଗାନେ ରଖି ପକାମି, ଆଉ ଘର୍ ଦୁଆର୍କେ ଟିକେ ସଂଘଲି ପକାମି। ନାଇଁ ଗାଧବ ବେଲେ ଭଲ୍ ନାଇଁ ଲାଗେ କିନି। ତ ଧୁଇ ହଉଛେଁ ବୋଲେନୁ ମୁଇଁ, ହେଲେ କପଡ଼ା ଲତା ସଫା କରି ନାଇଁ ପାରବାର୍, ତ ଟିକେ ବି ମତେ ଭଲ୍ ନାଇଁ ଲାଗବାର୍। ତ ସେଥିର୍ ଲାଗି ନିକା କପଡ଼ା ମାନକେ ନେଇକିନା ବାଥରୁମ୍ରେ ଗଦେଇ ଦେମି, ଯେତେ ବାହାରିବା ବୋଲନୁ ରଖିନେମି, ଆର୍ ବାକିଟା ନିକେ ଥିବା ବୋଲନୁ 2-4 ଦିନ୍ ଗଲା ପରେ ସଫା କରମି ବୋଲି ଭାବୁଛେଁ। ଚପଲ ଲଗେଇକିରି ଯା ତୁକା ବାବୁ, ଥଣ୍ଡା ହେଇଯାଉଛେ ଆରୁ। ଗୁଟେ ଗୁଟେ ଆନମା ମିତା ଯେ ଇମାନକେ ବାନ୍ଧମା, ବଡ଼ା ଉତ୍ପାତ ହଉଛ ନା? ହଏ, ଆମେ ତ ଦୁଇ ବହନୀ ଦୁଇଟା ଆନମୁ ଆର୍ ଗୁଟେ ଗୁଟେ। ଦେଖୁ ତ ଇଟାକେ ହଟେଇ ସିଧା। କିଏ ହିଁ ଦେଖିଆ? କେନ୍ ଦୁଇଟା ଅଛନ୍? ପରୀକେ ତ ନିକଲେ ଦେମୁ, ପୁଟୁକେ। ପରୀ ପୁଟୁ। ବାବୁର୍ କଥା ତ ଶୁନଲେ, ସେ କିନି ଉତ୍ପାତ ହଉଥିଲା, ତ ମୁଇଁ ସେ ତାକେ ମନା କରୁଥିଲି ଯେ ଇଆଡ଼କେ ପଲେଇ ଆ ବୋଲିକରି, ହେଲେ ସେ ମୋର୍ କଥା ନାଇଁ ଶୁଣୁଥିଲା। ତ ସେ ନାନୀ ବୋଲୁଥିଲେ, ଆର୍ ଗୁଟେ ଗୁଟେ ବାବୁ ନିନି ଆନମା ଯେ ଇମାନେ ମାନେ କଥା ମାନବେ ବୋଲିକିନା କହୁଥିଲେ ବୋଲନୁ, ଖେଚଡ଼୍ କରୁଥିଲେ। ତ ସେ ବଏଲା, ଆମର୍ ଘରେ ଅଛନ୍ ନ ପରୀ ଆଉ କୁଟୁ ବୋଲଛେ ସେ ବୋଲନୁ। ତ ସେଟା ଛାଡ଼, ତ ଇଟା ନିକେ ମୁଇଁ ଘର୍କେ ଟିକେ ସଫା ସୁତର୍ କରମି ବୋଲନୁ। ଆଉ ଥଣ୍ଡା ହଉଥିବା ବେଲେ କି ଜର୍ ବି ହଉଥିଲା କି ଜାଣା ବି ହଉଥିଲା ବୋଲେ, ଜର୍ ଆନୁଛେ ବେଲେ କିନି ଘର୍ ଦୁଆର୍ ସଂକଲା ସୁକଲି ନାଇଁ କଲେ ଦିନେ ଦୁଇ ଦିନ୍ କିନି, ତିନ୍ ନମ୍ବର୍ ଦିନ୍ କିନି ଖୁବ୍ ଖରାପ୍ ଲାଗ୍ସି, ମାନେ ମତେ ତ ପୁହୁରିଆ ଲାଗ୍ସି ବୋଲନୁ। ତ ଇଟା ନିକେ ମୁଇଁ ଆଜି ସବୁକେ ସଫା କରି ପକାମି, ହେମା ହେବା କରି କରିକିନା। ତ ନାଇଁ କଲେ ଭଲ୍ ନି ଲାଗେ, ଟିକେ ସଫା ସୁତରା କରି ପକେଇଛେ ବେଲେ ସଫା ଲାଗୁଥିସି ବୋଲନୁ। ତ ଗାଧି ସିନେ ନାଇଁ ପାରେନ, ବାକି କାମ୍, ଅଲଗା କାମ୍ ନି କରିପାରେ ବୋଲି ଭାବୁଛେଁ ମୁଇଁ। ଆର୍ ଗାଧଲେ ନିକେ ଥଣ୍ଡା ହେଇଯାଇଛେ ନା ବୋଲନୁ, ଆରୁ ବହୁତ୍ ଥଣ୍ଡା ହେଇଯାଇଛେ କିନି। ତ ସେଟା ତ ମୁଇଁ ଆଜି ନିକେ ଆପଣମାନକେ ମୋର୍ ୟୁଟ୍ୟୁବ୍ ଜର୍ଣ୍ଣି ବିଷୟରେ ବତାମି ବୋଲନୁ। ତ ମୁଇଁ କେନ୍ତା କେନ୍ତା କରି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଆରମ୍ଭ କରିଥିନି ଯେ, ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହେବେ ଆର୍ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗ୍ବା ବେଲେ କିନି ଲାଇକ୍ କରବାର୍ ଲାଗି ନି ଭୁଲବେ। ଚ୍ୟାନେଲ୍ରେ ଯିଏ ବି ନୂଆ ଥିବେ ତ ସବସ୍କ୍ରାଇବ୍ କରିଦେଇଥିବେ। ଯିଏ ପହେଲା ଦେଖୁଥିବେ ମୋର୍ ଭିଡ଼ିଓ ବୋଲନୁ ସେ ସବସ୍କ୍ରାଇବ୍ କରବେ, ଆଉ ଯିଏ ସବସ୍କ୍ରାଇବ୍ କରିଛନ୍ ସେମାନେ ନାଇଁ କଲେ ବି ଚଲବା, ଡବଲ୍ ଟ୍ରିପଲ୍ ନାଇଁ ସବସ୍କ୍ରାଇବ୍ କରିଦେବେ ନା, ଅନସବସ୍କ୍ରାଇବ୍ ହେଇଯାସି। ଆଉ ବହୁତ୍ ଲୋକ୍ ହେନ୍ତା କରସନ୍ ବୋଲନୁ, ସେଥିର୍ଲାଗି ମୁଇଁ କହୁଛେଁ। ଆଉ ତ ନିକେ ପହେଲା ନିକେ ମୁଇଁ ବ୍ଲଗ୍ ଭିଡ଼ିଓ ନାଇଁ ଦେଖୁଥାଇ, କାହାରିଟା ବି ନାଇଁ ଦେଖୁଥାଇ। ପହେଲା ନିକେ ତନୁଜା ନାନୀକେ ଟିକେ ଟିକେ ଦେଖୁଥିନି ମୁଇଁ। କେନ୍ ଦିନେ କେନ୍ତା ହେନ୍ତା ବାଇଚାନ୍ସ ଦେଖେଁ ବୋଲନୁ, ହେଲେ ମୋ ନାନୀ ନିକେ ସବୁବେଲେ ଦେଖବା ବୋଲନୁ, ସବୁ ଏନି ଟାଇମ୍। ତାର୍ ମାନେ ବ୍ଲଗ୍ ଆଏଲା ମାନେ ଜୁଗିଥିବା ଯେ ସେ ଦେଖୁଥିବା ନ ବୋଲନୁ ସେ ନାନୀଟା। ତ ମୁଇଁ କହେଁ ଯେ କାଁ ଯେ ନାନୀ ଏନ୍ତାଟା ମାନେ ଦେଖ୍ସୁ, ତୋତେ ବିତବିତା ନାଇଁ ଲାଗେ କାଁ ବୋଲି ମୁଇଁ କହେଁ ବୋଲନୁ। ତ ସେ ବୋଲେ କିନି ମତେ ଭଲ୍ ଲାଗ୍ସି, ତୁଇ କାଁ ହଉଛୁ, ତୁଇ ତୋର୍ଟା ଦେଖ୍ବୁ ଯା, ମତେ ଭଲ୍ ଲାଗ୍ସି, ମୁଇଁ ଦେଖ୍ମି, ଦେଖ୍ ଇମାନେ କେତେ ସୁନ୍ଦର୍ ଘରର୍ କାମ୍ କବାର୍ କରୁଛନ୍, ଦେଖଉଛନ୍, କେତେ ତିଆର୍। ତୋତେ ସିନା ବୋର୍ ଲାଗ୍ସି, ମତେ ଆର୍ ଲାଗ୍ସି କାଁ, ମୁଇଁ ଦେଖ୍ମି ବଲବା ବୋଲନୁ। ଆର୍ ମୋ ନାନୀ ସବୁବେଲେ ଦେଖ୍ବା, ମୁଇଁ ଯେତେବେଲେ ଶୁନ୍ଲେ ବି କିନି, ତୁଇ କାଁ ଯେ ଦେଖ୍ସୁ ବୋଲ୍ମି ଆର୍ ସେତାକେ କହେମି। ତ ନିକେ ହେନ୍ତା କରି କରି ବହୁତ୍ ଦିନ୍ ଗଲା। ତାର୍ ପରେ ନିକେ ଦିନେ ନିକେ ମୋ ନାନୀ ଦେଖୁ ଦେଖୁ ନିକେ ବ୍ଲଗ୍ ଭିଡ଼ିଓ ଯିଏ ଦେଖୁଛେ ସେ ତାର୍ ଥି ସବକର୍ ବ୍ଲଗ୍ ଶୋ କରସି କିନି ତାର୍ ୟୁଟ୍ୟୁବ୍ରେ। ତ ମୋ ନାନୀ ଥି ନିକେ ଦିନେ ଝିଲିର ତାକର୍ ଭିଡ଼ିଓ ଆଏଲା, ତ ସେ ମୋ ନାନୀ ଦେଖୁ ଦେଖୁ ଦେଖ୍ଲା ଆର୍ ମତେ କହେଲା କି ଦେଖ୍ ରେ, ଇମାନେ ଆମର୍ ରଣା ଲୋକ୍ ଆଉ ଇମାନେ ଦେଖ୍, ଇମାନେ ଇଠାନର୍ ଆମର୍ ପାଖର୍ ଟିଟଲାଗଡ଼୍ ନ ବୋଲିକରି ସେ କହେଲା ବେଲ୍କେ ମୁଇଁ ସେମାନକେ ଦେଖିଗନି ବୋଲନୁ। ତ ଦେଖୁ ଦେଖୁ ନିକେ ଦୁଇ ବହନୀ ସେମାନକେ ଫେର୍ ଦେଖି ପହଦିନୁ ବୋଲନୁ। ମୁଇଁ ବି ମୋ ନାନୀ ସେତିକି ମତେ ଦେଖାଲା, ଏକା ଦେଖାଲା। ତ ଗୁଟେ ଜଣେ ଜଣେ ଦେଖୁଥିବେ ଯେନ୍ଟା ବେଲେ ସେଟା ସେ ସିରିଏଲ୍ ଲେଖା ଗୁଟେ ଗୁଟେ ନିଶାନି ହେଇଯାଇଥିସି, ତାର୍ ମାନେ ତାହାକୁ ଦେଖଲେ ଯାଇକରି ଭଲ୍ ଲାଗ୍ସି, ଏନ୍ତା ଟାଇପ୍ର। ତ ଏନ୍ତା ହଉଥିଲା ବୋଲନୁ। ତ ମୋ ନାନୀ ନିକେ ସବକେ ଦେଖେ, ତ ତାହାକେ ଦେଖବାକେ ଭଲ୍ ଲାଗେ ବୋଲନୁ। ତ ଆମେ ସକାଲୁ ଦୁଇ ବହନୀ ଚାହା ପିଇମୁ, ଟିଫିନ୍ କରମୁ କିନି, ବେଲେ ସେ ବେଲେ ନିକେ ଝିଲି ନିକେ ସକାଲ ସକାଲ ଭିଡ଼ିଓ ଦିଅନ୍। ତ ସକାଲ ସକାଲ ଯିବା ସେ ଭିଡ଼ିଓ ବେଲେ ନିକେ ଦୁଇ ବହନୀ ବସିକରି ଦେଖିନେମୁ ପହେଲା ହେଁ। ଆର୍ ତାର୍ ପରେ ନିକେ ଏତ୍କେ ଅଲଗା କବାର୍ କରମୁ। ତ ଏନ୍ତା ଦେଖି ଦେଖି ବୋଲନୁ ଭଲ୍ ଲାଗଲା ସେମାନକେ ବି ମତେ। ଆର୍ ମୁଇଁ ବି ଭାବଲି କି ମୁଇଁ ଗୁଟା ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୁଲମି କେଁ ରେ ନାନୀ ବୋଲି ବୋଲନୁ। ତ ମୋ ନାନୀ ତ ପହେଲା ପହେଲା ନେଇ ପାରୁ କା, ଆରୁ ତୁଇ ଇଥି ନି ଫାନ୍ଦି ହ ବଏଲା ବୋଲନୁ। ତ ହଁ କଲି ମୁଇଁ, ଆରୁ ମତେ କିନି, ସେମାନକେ ଦେଖଲା ପରେ ନିକେ ମତେ ବି ଟିକେ ଇଣ୍ଟରେଷ୍ଟ ବଢ଼ିଗଲା, ଯେନ୍ତା କି କିନି ମୁଇଁ ଗଲା ଖୁଲତି, ମୁଇଁ ଗଲା ଭିଡ଼ିଓ ବନାତି, ମୁଇଁ ଗଲା କିଛି କିଛି ସେୟାର କରତି, ମତେ ଏନ୍ତା ଲାଗଲା ବୋଲନୁ। ତ ଧୀରେ ଧୀରେ କିନା ନିକେ ଏତ୍କେ ମୁଇଁ ମୋ ନାନୀକେ କହି ପକାଲି କି, ନାଇଁ ଗା ନାନୀ, ମୁଇଁ ଗୁଟେ ଖୁଲସି ବେନି। ତ ମୋ ନାନୀ ବଏଲା, ହଁ ଖୁଲି ପକା ବଏଲା। ତ ମତେ ବରଷ ଗୁଟେ ଲାଗିଛେ ମତେ ୟୁଟ୍ୟୁବ୍ ରେ ଭିଡ଼ିଓ କେନ୍ତା କରି ଏଡ଼ିଟ୍ କରସନ୍ ଟା ସର୍ଚ୍ଚ ମାରି ମାରି ଦେଖବାର୍ ଲାଗି ବୋଲନୁ। ନାଇଁ ହେଲେ ବି ମୁଇଁ 6 ମାସ୍ ପତେ ଶିଖ୍ଲି। ତାର୍ ପରେ ନିକେ ମୁଇଁ ଚ୍ୟାନେଲ୍ ଗୁଟେ ଖୋଲ୍ଲି କି ସେ ବେଲ୍କେ ମୁଇଁ ଚ୍ୟାନେଲ୍ ଖୋଲ୍ଲି ଯେ ବ୍ଲଗ୍ ଚ୍ୟାନେଲ୍ ନାଇଁ ଖୋଲି ବୋଲନୁ। ମୁଇଁ ସିଲଉଥିନି ଯେନ୍ଟା କି ସେଟା, ମାନେ ଏଭେ ବି ତ ସିଲଉଛେଁ। ମୁଇଁ ଭାବ୍ଲି କିନି ନାନୀ, ମୁଇଁ ବ୍ଲାଉଜ୍ ଚ୍ୟାନେଲ୍ ଗୁଟେ ଖୋଲ୍ସି, ବ୍ଲାଉଜ୍ର ଭିଡ଼ିଓ ମାନେ ଟିକେ ସେୟାର୍ କର୍ମି ବୋଇନି। ତ ମୋ ନାନୀ ବେଲା, ହଁ, ଖୋଲି ପକା, ପାରୁଛୁ ବେଲେ ବେଲା, ତ ଖୋଲି ପକାନି ବୋଲନୁ। ବ୍ଲାଉଜ୍ର ଭିଡ଼ିଓ ଗୁଟେ ଦୁଇଟା ସେୟାର୍ କଲି, ତ ମତେ ଲାଗଲା କି ଚ୍ୟାନେଲ୍ଟେ ତ ଖୋଲିଛୁଁ, ବ୍ଲଗ୍ କରୁନି ବୋଇନି ବୋଲନୁ ମୋ ନାନୀକେ। ତ ମୋ ନାନୀ କହେଲା, ଘରର୍ ଲୋକ୍ କାଁ ବଲବେ, ଯଦି ଘରର୍ ଲୋକକେ ପଚରା, ଇଟା ଗୁଟେ ବି ସେଟା ଲେଖେନା ବୋଲନୁ। ତାର୍ ପରେ ମୁଇଁ ତମର୍ ହଜବେଣ୍ଡକେ ପଚରାଲି ବେଲେ ସେମାନେ ଯାହା କରୁଛ କର, ସେମାନେ ମତେ ନି ମନା କରନ୍ ବୋଲନୁ, ଯହିଁ ଯିମି, ଯହିଁ ଜାଣା ବି କରେ, ଜାଣା ବି କରେ, କିଛି ନି, ମୁଇଁ ତାହାକୁ ନି ପଚରା। ହଁ, ପହେଲା ଆଘ ନିକେ ନାନୀକେ ଆର୍ ଗୁଇକେ ପଚରା, ସେମାନେ ହଁ କଲା ପରେ ମୁଇଁ ମୋର୍ ହଜବେଣ୍ଡକେ ସେମାନକେ ପଠେଇ ପକାମି ନ ବୋଲନୁ, ଏନ୍ତା ଭାବସିଁ। ତ ପହେଲା ମୁଇଁ କହେଲି ନାନୀକେ, ଛୁଆଟାର କଥା ଛାଡ଼ିଦେ ବେଲେ ମୋ ନାନୀ ଛୁଆଟା କହେସି ମୋର୍ ହଜବେଣ୍ଡକେ, ତ ମୁଇଁ ବି ଛୁଆଟା ବୋଲିଦେସି ବୋଲନୁ। ତ ସେମାନଙ୍କର୍ କଥା ଛାଡ଼ି ଦେତି, ତୁଇ କିନି ଗଇଁକେ ପଚରା ବେନି। ତ ମୋର୍ ଗଇଁକେ ପଚରାଲା ପରେ ନିକେ ମୋର୍ ଗଇଁ କିନି, ଦୁଇ ଚାର୍ ପାର୍ ନେଇ ବୋ, ହେଟା ବେକାର୍ ଧନ୍ଦା ନି କର ବୋଇଲି। ତ ଫେର୍ ମୁଇଁ କୁଚୁର୍ କୁଚୁର୍ କରୁଥାନ ବୋଲନୁ। ଏତ୍କେ 2-3 ଦିନ୍ ଗଲା ପରେ ନିକେ, ହଁ, କର୍, କରବୁ ବେଲେ ବୋଇଲି। ତ ମୁଇଁ ନିକେ ଭିଡ଼ିଓ ଗୁଟେ ସୁଟ୍ କନି ବୋଲନୁ। କେତେ ମଜା କଥା। ମୁଇଁ ବସିକରି ଦିନେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରିମି ବୋଲି ଭାବୁଥିଲି, ହେଲେ ନିକେ ଟାଇମ୍ ନାଇନ ମୋର୍ ଠାନେ, ତ ଆଜି କହିଦଉଛେଁ। ତ ମୁଇଁ ଭାବଲି ନିକେ ଭିଡ଼ିଓ ଗୁଟେ ସୁଟ୍ କରି ପକାଲି ବୋଲନୁ, ଆର୍ ସେଟା ନିକେ ମୁଇଁ ବଢ଼ିଆ ସେ ଏଡ଼ିଟ୍ କରି ପକାନି। ସେଟାକେ ମୁଇଁ ଭଲ୍ କରି ଏଡ଼ିଟ୍ କରି ପକାନି, ଆରୁ ସେଟାକେ ମୁଇଁ ଅପଲୋଡ଼୍ ବି କରି ପକାନି, ହେଁ। ଆରୁ ଥମ୍ବନେଲ୍ ସବୁ ବନେଇକିନା ନିକେ ପୁରା ରେଡ଼ି କରି ପକେଇଥିନି, ଆର୍ ସେଟାକେ ଅପଲୋଡ଼୍ କନି। ତ ଅପଲୋଡ଼୍ କଲା ପରେ ନିକେ ଗନି ମୁଇଁ ପଚରେଇ, ପବ୍ଲିଶ୍ କରମି କାଁ ବୋଲି। ତ ସେ ବେଲ୍କେ କାଣା ହେଇଛେ ଜାନିଛନ୍ କେଁ? ସେ ବେଲ୍କେ ବେଲେ, ନେହେଲା ଧନ୍ଦା କରୁଛୁ, ଥେଇ ଦେ, ନି କର ସେଟା ବୋଇଲେ ବୋଲନୁ। ସେ ବେଲ୍କେ ମତେ ଏତେ ଏଟା ଲାଗଲା। ଦେଖ, ପହେଲା ତ ହଁ କଲେ, ଭିଡ଼ିଓକେ ମୁଇଁ ଏଡ଼ିଟ୍ କରି ପକାନି, ସେଟାକେ ଅପଲୋଡ଼୍ କରି ପକାନି, ଖାଲି ପବ୍ଲିଶ୍ କଲା ବେଲେ ସେମାନେ ମନା କଲେ କି ନି କର୍, ନେହେଲା କଥା, ନେହେଲା ଧନ୍ଦା ଇଟା ବୋଇଲେ। ବୋଇଲେ ମତେ ସେଠାନେ ଟିକେ ଖରାପ୍ ଲାଗଲା ବୋଲନୁ। ଆଘରୁ କହିଥିତେ ହେଲେ କିନି, ମୁଇଁ ଏତେ କାମ୍ କରି ସାରଲା ପରେ ମନା କରିଦେଲେ ବୋଲି ଭାବନି ବୋଲନୁ। ଆର୍ ସେ ଛାଡ଼ ବୋଇନି ହେଁ, ଆରୁ ନାଇଁ ଅପଲୋଡ଼୍ କନି, ସେଟା ଡିଲିଟ୍ ମାରିଦେନି ବୋଲନୁ। ଆରୁ ବ୍ଲାଉଜ୍ ଭିଡ଼ିଓ ମାନେ ଗୁଟେ ଗୁଟେ ସେୟାର୍ କନି। ତ ହେନ୍ତା କେତେ ଦିନ୍ ପଲେଇ ଗଲା। ଆଉ ପହିଲା ଇଟା କରିଦେସି, ସୋଫା ନିକେ ସେ ଜାଗାଥି ଥିଲା କି ନି, ବୋଇଲେ ବସି ନି ହଉଥିଲା, ତ ଇଟା ନିକେ ଆନି ହେଇଛେଁ ବାଟ୍କେ। ତ ସେଟା କେତେ ଦିନ୍ ପଲେଇ ଗଲା, ଥିଲା, ଥିଲା, ଆଉ ନିକେ ଆମର୍ ଲକଡାଉନ୍ ଥିଲା ସେ ବେଲ୍କେ। ଲକଡାଉନ୍ ଥିଲା ପରେ ନିକେ ଏତ୍କେ, ଲକଡାଉନ୍ ଯେନ୍ତା ଖୁଲ୍ଲା, ଛୁଆମାନଙ୍କର୍ ପଢ଼ବାର୍କେ ନେଇକରି ଆମର୍ ହେନା ଅସୁବିଧା ହେଲା ବୋଲନୁ, ସ୍କୁଲ୍ ମାନେ ବନ୍ଦ ହେଇଗଲା। ଆରୁ ହେନ୍ତା, ତାର୍ ମାନେ ମୋର୍ ହଜବେଣ୍ଡର ତାକର୍ ହେଟା ବି କିନି ଆଘ ଖୋଲାନ୍ରେ ଥିଲେ ବେଲେ ଇଠାନ୍କେ ଆସ୍ଲେ, ବେଲପଡ଼ାକେ ଆସ୍ଲେ। ତ ସଭେ ନିକେ ଛୁଆମାନକେ ସେନେ ପଢ଼ାମୁ ଆରୁ ହେଟା ଇମାନଙ୍କର୍ ଡ୍ୟୁଟି ବି ହେବା ବୋଲିକିରି ନିକେ ଆମେ ବେଲପଡ଼ା ଆସ୍ନୁ। ବେଲପଡ଼ା ଆସ୍ଲା ପରେ ନିକେ ମାସେ ତ ନି ଯାଇ, ମାସେ ଭିତରେ ନିକେ ଏତ୍କେ ମୁଇଁ ନିକେ ବ୍ଲଗ୍ ବନାମି କେଁ ନାନୀ ବଇନି ଫେର୍ ପଚରାନି ବୋଲନୁ। ତ ମୋ ନାନୀ ସେତେବେଲେ କହେଲା, ତୋର୍ ଗଇଁ କାଁ ବଲବେ ଯେ ବୁଆ, ବନା, ବନାବୁ ବେଲେ ବେଲା ଫେର୍ କହେଲା। ତ ଗଇଁକେ ପଚରାବୁ ବଇନି। ବେଲେ ସେ ବେଲେ କାଣା ହେଲା ଜାନିଛ କେଁ? ଆମେ ଏଠାନେ ରହିଗନୁ ଆର୍ ଗଇଁମାନେ ସେନେ ରହିଗଲେ। ବେଲେ ଇମାନକେ ବି ଛୁଆ ପିଲାକେ ଦେଖବାର୍କେ ଇଚ୍ଛା ହେଲା। ତ ଭିଡ଼ିଓ କଲ୍ରେ ତ ହମିଶା ନାଇଁ ହୁଏ। ତାର୍ ମାନେ ଭିଡ଼ିଓ ଯଦି ବି ବନାଲି ବେଲେ ଇମାନେ ଦେଖିପାରବେ। ହେଁ, ମୋର୍ ଖିଆଲ୍ରେ ସେଟା ହେଲା ବୋଲନୁ। ତ ସେଥିର୍ ଲାଗି ଭେଲ୍ ଗଇଁ ହଁ ବୋଇଲେ ବୋଲନୁ, ମୁଇଁ ନି ଜାନବାର୍। ସେଥିର୍ ଲାଗି ଭେଲ୍ ଗଇଁ ହଁ ବୋଲିଥିବେ ବୋଲନୁ, ମୁଇଁ ଦେଖି ଦୁଖା ବି ପାରମି ବୋଲିକିନା ଛୁଆମାନକେ। ତ ସେତେବେଲେ ସେମାନେ ଏତ୍କେ ହଁ କଲେ ଯେ ଏତ୍କେ ନିଏ। ସେଦିନୁ ଏଖା ମୁଇଁ ଫେର୍ ଗୁଟେ ବ୍ଲଗ୍ ବନାନି ଆର୍ ଅପଲୋଡ଼୍ କନି, ଆର୍ ସେଦିନୁ ଅପଲୋଡ଼୍ କରୁଛେଁ ଯେ କରୁଛେଁ ଯେ କରୁଛେଁ। ଇନିକେ ଆସ୍ନି ବୋଲିକିରି ମୁଇଁ ଭିଡ଼ିଓ ମୋର୍ ବ୍ଲଗିଂ ଷ୍ଟାର୍ଟ କନି ବୋଲନୁ, ଘରେ ଥିଲେ ନି ବି କରିଥିତି। ଇଛେନ୍ ନିକେ ସଭେ ସପୋର୍ଟ କରସନ୍, ମୋର୍ ଘରର୍ ଦୁଆରର୍ ବାହାର୍ ଭିତର୍ ସବୁ ଆମର୍ ପଡ଼ା ଯାକିରି ବୋଲନୁ, ଆମର୍ ଘରର୍ ଯାକି, ଆମର୍ ଗାଁ ଯାକିରି, ତାର୍ ମାନେ ମୋର୍ ଶାଶ୍ ଘରର୍ ଗାଁ ଯାକିରି ଇଛେନ୍ ମତେ ସପୋର୍ଟ କଲେନ ବୋଲନୁ, ଆମର୍ ଗାଁ ଯାକିରି ଆର୍ ଆମର୍ ପଡ଼ା ଯାକିରି ସବୁ ନାନୀ, ବହେନ୍, କାକି, ବଡ଼ମା ସମସ୍ତେ ବୋଲନୁ, ଆର୍ ସେମାନକେ ଭିଡ଼ିଓରେ ବାହାରିବାର୍ ଲାଗି କିଛି ପ୍ରୋବ୍ଲେମ୍ ହିଁ ନାଇନ। ସେମାନକେ ବହୁତ ମଜା ଲାଗୁଛେ, ସେଟା ଦେଖିକିରି ନିକେ ମତେ ବହୁତ ଖୁସ୍ ଲାଗୁଛେ। ତ ଏଟା ନିକେ ଥଣ୍ଡା, ସନ୍ଧ୍ୟା ହେଇଯାଇଥିଲା ନ, ଆର୍ ଇଟା ନିକେ ନାନୀ ଆର୍ ମୁଇଁ ନିକେ ଯାଉଥିନୁ ବାଇଗନ୍ ଘିନି, ଆଉ ମୁଇଁ ସେତେବେଲେ ଦେଖ କେତେ ସକାଲୁ କାମ୍ କରି ସାରଲି, ତାର୍ ପରେ ଏଇଟା ସନ୍ଧ୍ୟା ହେଇଯାଇଥିଲା ନା, ଆର୍ ଯାଉଥିନୁ ଆମେ ବାଇଗନ୍ ଆନି। ତ ଆପଣମାନକେ ମୁଇଁ ମୋର୍ ୟୁଟ୍ୟୁବ୍ ଜର୍ଣ୍ଣି ଶୁନାନି, ବହୁତ ଛୋଟ୍ଟେ ବୋଲନୁ, ବହୁତ ଛୋଟ୍ଟେ, ଆମର ଇଆଡ଼େ ସିଆଡ଼େ ନାଇଁ ଥିଲା। ତ ସେଟା ଆଉ ତାର୍ ପରେ ଯେତେବେଲେ ବ୍ଲଗିଂ କଲି, ତାର୍ ମାନେ ସମସ୍ତେ ସପୋର୍ଟ କଲେ ହୋ, ୟୁଟ୍ୟୁବ୍ର ତାର୍ ମାନେ ସମସ୍ତେ ସପୋର୍ଟ କଲେ। ତାର୍ ପରେ ଘରର୍ ବି ସଭେ ସପୋର୍ଟ କଲେ। ତାର୍ ପରେ ଘରର୍ ଲୋକ୍ ସପୋର୍ଟ କରିଥିଲେ, ବାହାର୍ ବେଲେ ଆମର୍ ଗାଁ ଘରର୍ ଲୋକ୍ ଟିକେ ଇଆଡ଼ୁ ସିଆଡ଼ୁ ହେନ୍ତା ତ ଜାନିଛନ୍, ବ୍ଲଗ୍ ଚ୍ୟାନେଲ୍ ଖୁଲ୍ଲା ପରେ କାଣା ହେସି ଯେ। ତ ଏବେ ନିକା ସମସ୍ତେ ସପୋର୍ଟ କରସନ୍, ବହୁତ୍ ବଢ଼ିଆଁ ଲାଗ୍ସି ବୋଲନୁ, ବହୁତ୍ ମଜା ବି ଲାଗ୍ସି। ତ ଆପଣମାନକେ କେନ୍ତା ଲାଗଲା ମୋର୍ ୟୁଟ୍ୟୁବ୍ ଜର୍ଣ୍ଣିଟା, ଆପଣମାନେ କମେଣ୍ଟ କରିକିନା ବତାବେ। ବହୁତ୍ ଛୋଟ୍ଟେ ବୋଲନୁ, ମୋର୍ ବେଶୀ କିଛି ହେନ୍ତା ନାଇଁ ଥିଲା। ତ ଯେତେବେଲେ ଗଇଁ ହଁ କଲେ ନିକା, ମୁଇଁ ଏତ୍କେ ମୋର୍ ହଜବେଣ୍ଡକେ କହେଲି କି ମୁଇଁ ବ୍ଲଗ୍ ଚ୍ୟାନେଲ୍ ଖୁଲମି ଆରୁ ମତେ ନାନୀ ଆର୍ ଗଇଁ ହଁ କଲେ ନ ବଇନି। ତ ସେମାନଙ୍କରଟା ହଁ ନାଇଁ କିଛି ନାଇଁ, ସେମାନଙ୍କର ମତଲବ୍ ହିଁ ନାଇଁ ରହେ। ତମର୍ ଇଚ୍ଛା, ତମକେ ଯେନ୍ତା ଲାଗୁଛେ କର, ନାହେଲେ ନାଇଁ, ମତେ ନାଇଁ ପଚରାବ ବସନ୍। ତ ଫେର୍ ବି ମୁଇଁ ପଚରାସି ବୋଲନୁ, ଜାଣା କହେଲେ, ଜାଣା ମୁଇଁ ମୋର୍ ମନେ ମନେ ମୁଇଁ ଜାଣା କଲେ ବି କିନି, ମୁଇଁ ସେମାନକେ ପହେଲା ପଚରାସି। ମୁଇଁ ଛୋଟିଆରୁ ଛୋଟିଆ ଭିଡ଼ିଓ ଗୁଟେ ଅପଲୋଡ଼ କରମି ବୋଇଲେ ବି କିନି ସେମାନକେ ପଚରାସି। ବ୍ଲଗ୍ ଭିଡ଼ିଓ ତ ମୁଇଁ ନି ପଚରେ ବୋଲନୁ, ଯେନ ମୁଇଁ ସର୍ଟ ଭିଡ଼ିଓ, ଯେନ୍ ନାଚଲା ଡେଗଲାଟା ଭିଡ଼ିଓ ଗୁଟେ ଯଦି ବି ଅପଲୋଡ଼ କରମି ନିକେ, ପହେଲା ସେମାନକେ ଦେଖେଇ ନେସି ତାଲି ପହେଲା କି ଏଦେ ଦେଖ, ମୁଇଁ ଇ ଭିଡ଼ିଓଟା ଛାଡ଼ମି ବୋଲିକିନା, ତାର୍ ପରେ ଯାଇକିରି ମୁଇଁ ଛାଡ଼ସି ବୋଲନୁ, ଯାଏଁ ଭିଡ଼ିଓ ବି ହଉ। ତ ନାହେଲେ ମୋର୍ ଜୀବନକେ ଶାନ୍ତି ନି ଲାଗେ ସେମାନକେ ନାଇଁ କହେବାର୍ ତକ୍। ଆର୍ ପହେଲା ତ ମୁଇଁ ଭିଡ଼ିଓ ଅପଲୋଡ଼ କରସି, ନାନୀ ନିଜେ ପଚରାସି, ମୁଇଁ ଭିଡ଼ିଓ ଗୁଟେ ଛାଡ଼ିଛେଁ ଦେଖ ତ କେନ୍ତା ହେଇଛେ ଯେ ବୋଲିକିରି ପହେଲା ପଚରାସି, ତାହେଲେ ତାର୍ ପଛେ ଯାଇକି ବୋଲନୁ। ସର୍ଟ ଭିଡ଼ିଓର କଥା କହୁଛେଁ, ଲଙ୍ଗ୍ ଭିଡ଼ିଓ ତ ନାଇଁ ପଚରା ହେଁ। ତ ସେଟା ଆଉ ଏଇଟା ନିକେ ଅନ୍ଧାର୍ ହେଇଗଲାନ ବୋଲନୁ, ସନ୍ଧ୍ୟାରେ ଆସିଥିନୁ। ଆରୁ ଏଠାନେ ନିକେ ବାଇଗନ୍ ତୁଲି ଗଲେ ଘରେ, ତ ନି ଥିଲା କିନି, ବେଲେ ତୁଲି ଗଲେ ବେଲେ ନିକେ ବହୁତ୍ ଲେଟ୍ ହେଇଗଲା, ଅନ୍ଧାର୍ ହେଇଗଲା। ତ ଯୋନ୍ ଯୋନ୍ ରାଏତ୍ ହେଇଗଲା ବୋଲନୁ। ତ ଏବେ ତ 6 ବଜେନୁ ଅନ୍ଧାର୍ ହେଇଯାଏସି ଜାନିଛ। ତ ଆସ୍ଲୁ ପରେ ନିକେ କୁଟୁ ଥିଲା ଏକ୍ଲା, ତ ସେ ନିକେ ବାବୁକେ ଆନି ଯାଇଥିଲା ଟିଉସନ୍। ତ ଘର୍ ଦୁଆର୍କେ ମେଲା କରିଦେଇକିନା ଯାଇଛେ ସେ ଦେଖ। ତ ଚାଲନ୍ ଫିର୍ ମୁଇଁ ଯାଏସିନ ରାନ୍ଧି, ଆଉ ଆଜିର୍ ଭିଡ଼ିଓ ମୁଇଁ ଏଠାନେ ଏଣ୍ଡ କରମିନ। ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରିକିନା ବତାବେ, ଆଉ ମୋର୍ ୟୁଟ୍ୟୁବ୍ ଜର୍ଣ୍ଣିଟା କେନ୍ତା ଲାଗଲା ଯେ ଆପଣମାନେ ସିଓର କମେଣ୍ଟ କରିକିନା ବତାବେ। ବାଏ ବାଏ।